ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ହେଇଥିବେ। ହଁ, ତମେ ବି ଭଲ୍ ଅଛ, ମୁଇଁ ଜାନିଛେଁ। ତ ଆଜି ଫିର୍ ଗୁଟେ ନ୍ୟୁ ଭ୍ଲଗ୍, ନ୍ୟୁ ଚ୍ୟାନେଲ୍ରେ ମୁଇଁ ପୋଷ୍ଟ କରୁଛେଁ। ମୋର୍ ପୁରୁଣା ସବସ୍କ୍ରାଇବର୍ ମାନେ, ମୋର୍ ତ ଗୁଟେ ଆର୍ ଗୁଟେ ଚ୍ୟାନେଲ୍ ଥିଲା, ସେଟା ହେଇଗଲା ଡିମୋନିଟାଇଜ୍। ତ ସେନ କେଜାନି ଆର୍ ଓପନ୍ ହେବା କି ନାଇଁ ଯେ କେଜାନି, ଲେକିନ୍ ମୋର୍ ଆଶା ଆର୍ ବିଶ୍ୱାସ ଅଛେ ଯେ ମୋର୍ ପୁରୁଣା ସବସ୍କ୍ରାଇବର୍ ଯେନ୍ମାନେ ବି 50,000 ପାଖାପାଖି ମୋର୍ ସବସ୍କ୍ରାଇବର୍ ଥିଲେ, ମତେ ଇ ଚ୍ୟାନେଲ୍ରେ ବି ମତେ ହେତ୍କି ହିଁ ସପୋର୍ଟ କରବେ ଆର୍ ମତେ ହେତ୍କି ହିଁ ଭଲ୍ ପାଇବା ଦେବେ। ତ ସେନ ମୁଇଁ ଯେନ୍ତା ମୋର୍ ଡେଲି ଲାଇଫଷ୍ଟାଇଲ୍ ମୁଇଁ ସବକର୍ ସାଙ୍ଗେ ସେୟାର କରୁଥିନି, ସେନ୍ତା ଇନ ବି ସେୟାର କରମି। ତ ସେ ଚ୍ୟାନେଲ୍ ହେଇଗଲା ମୋର୍ ଡିମୋନିଟାଇଜ୍। କେଁ ଯେ ହେଇଗଲା ଯେ ମୁଇଁ ବି ନାଇଁ ଜାନି ପାରବାର୍, ଲେକିନ୍ ଫିର୍ ବି ହେଇ ତ ଯାଇଛେ। ତ ମତେ କେତେ ଲୋକ୍ କହେଲେ ଯେ ଆମେ ଦିଦି ତମକେ ସପୋର୍ଟ କରମୁ, ତମେ ଆର୍ ଗୁଟେ ଚ୍ୟାନେଲ୍ରେ କାମ୍ କର ବୋଲିକରି, ତ ସେଥିର୍ ଲାଗି ବୋଲିକରି ମୁଇଁ କାମ୍ କରୁଛେଁ। ତ ମୋର୍ ଆଶା ଆର୍ ବିଶ୍ୱାସ ଅଛେ ଯେ ମୋର୍ ଇ ଚ୍ୟାନେଲ୍ରେ ବି ସମସ୍ତେ ମତେ ସପୋର୍ଟ କରବେ, ଭଲ୍ ପାଇବା ଦେବେ। ତ ଇଟାର୍ ନାଁ ହଉଛେ, ନାଇଁ, Priya the Queen of Heart ଅଛେ। ତ ଇଟା ମୁଇଁ ହେନ୍ତା ନର୍ମାଲି ଖୁଲି ପକେଇଥିନି, ଲେକିନ୍ ମୋର୍ ଇଚ୍ଛା ନାଇଁ ଥିଲା ଏଥି କିଛି କାମ୍ କରବାର୍, ମତେ କିଛି ଇଚ୍ଛା ନାଇଁ ଥିଲା। ତ ମୁଇଁ ଏଥିର୍ କିଛି ଜାନେ ବି ନାଇଁ ଜାନିଛ, ଇଟାର୍ ଇମେଲ୍ ଆଇଡି ବି ନାଇଁ ଜାନେ କି ମୋର୍ ଇଥିର୍ ପାସୱାର୍ଡ କାଣା ଥିଲା ମୁଇଁ ନାଇଁ ଜାନେ କି ମୋର୍ କିଛି ବି ମୋର୍ ସୋର୍ ବି ନାଇଁ ନା। ତ ଫିର୍ ବି ମୁଇଁ ଇଥି କିଛି କାମ୍ କରମି ଆରୁ ଫିର୍ ସେ ଜାଗାକେ ଭେଲ୍ ପହଞ୍ଚି ଯିମି, ମୋର୍ ଏନ୍ତା କିଛି ଆଶା ଅଛି। ତ ଆପଣମାନେ ମତେ ସପୋର୍ଟ କରବେ। ଇନ ବି ମୋର୍ ହେଇ ଲାଇଫଷ୍ଟାଇଲ୍, ମୋର୍ ସବୁ ଆପଣମାନଙ୍କ ସାଙ୍ଗେ ମୋର୍ ଭିଡ଼ିଓ ସେୟାର କରମି। ଆର୍ ଯଦି ସେ ଚ୍ୟାନେଲ୍ ଫେର୍ ଥରେ ମନିଟାଇଜ୍ ହେଇଯିବା, ସେନ ବି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ପ୍ଲିଜ୍ ରିକ୍ୱେଷ୍ଟ କରୁଛେ, ମୋର୍ ଇ ଚ୍ୟାନେଲ୍କେ ଆପଣମାନେ ସପୋର୍ଟ କରନ୍। ଯେନ୍ମାନେ ବି ମୋର୍ ପୁରୁଣା ସବସ୍କ୍ରାଇବର୍ ମାନେ ଅଛନ୍, ମୋର୍ ସମସ୍ତେ ମତେ ଚିହ୍ନି ପାରୁଛନ୍, ଲେକିନ୍ ମୋର୍ ନୂଆ ସବସ୍କ୍ରାଇବର୍ ମାନେ ଯଦି କିଏ କିଏ ଅଛନ୍ ବେଲେ, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆର୍ ପୁରୁଣାଟା ମାନେ ମତେ ତ ଜରୁର ସେ ସବସ୍କ୍ରାଇବ୍ କରବେ, ମୁଇଁ ଜାନିଛେଁ, କାରଣ ସେମାନଙ୍କର ହିଁ ଆଶୀର୍ବାଦ ଲାଗି ସେ ଚ୍ୟାନେଲ୍ ବି ମୋର୍ ହେତ୍କି ଗ୍ରୋ ହେଇଥିଲା। ଆର୍ ସେ ଚ୍ୟାନେଲ୍ରେ ବି 50,000 ସବସ୍କ୍ରାଇବର୍ ମୋର୍ ନିଜର୍ ମେହନତରେ କମେଇଥିଲି। ଆରୁ ମୋର୍ ଏତ୍କି ବିଶ୍ୱାସ ଅଛି ଯେ ଇ ଚ୍ୟାନେଲ୍କେ ବି ଆପଣମାନେ ଭଲ୍ ପାଇବା ଦେବେ, ଆରୁ ଇନ ବି ମୋର୍ ସେତ୍କି ହିଁ ସବସ୍କ୍ରାଇବର୍ ହେଇପାରବେ। ଆରୁ ମତେ ତ ନାଇଁ ଲାଗବାର୍ ଯେ ମତେ ସେ 50,000 ଲୋକ୍ ଏହା ସବସ୍କ୍ରାଇବ୍ କରବେ ବୋଲିକରି, ଲେକିନ୍ ଯେତେ ବି ଲୋକ୍ ମତେ ଇନ ଜୁଡ଼ବେ କିନି, ମୋର୍ ନିଜର୍ ମେହନତରେ ମତେ ଚିହ୍ନିଥିବେ, ମତେ ଭଲ୍ ପାଉଥିବେ, ସେମାନେ ହିଁ ମୋର୍ ସାଙ୍ଗେ ଜୁଡ଼ବେ। ତ ବସ୍ ଆପଣମାନଙ୍କର ପାଖେ ଏତ୍କି ହିଁ ରିକ୍ୱେଷ୍ଟ ଅଛି। ତ ଇଟା ଗୁଟେ ମୋର୍ ଫାର୍ଷ୍ଟ ଭ୍ଲଗ୍ ଥିଲା, ଯେନ୍ଟା କି ମୁଇଁ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କଲି। ତ ଏଥି ଆପଣମାନେ ମତେ କମେଣ୍ଟ କରବେ, ମୋର୍ ସାଙ୍ଗେ ଜୁଡ଼ି ହେବେ ଆର୍ ମତେ ଭଲ୍ ପାଇବା ଦେବେ। ତ ବସ୍ ଏତ୍କି ଟିକେ ମୁଇଁ ସେୟାର କରିଥିନି। ଯଦି ଆପଣମାନେ ଇନ ମତେ ସପୋର୍ଟ କରବେ ନାଇଁ ଆଜ୍ଞା, ମୁଇଁ ଇନ ବି ହେନ୍ତା ଭ୍ଲଗ୍ ସେୟାର କରମି, ଯେନ୍ତା କି ସେନ ଭ୍ଲଗ୍ ମୁଇଁ ସେୟାର କରୁଥିନି, ସେନ ବି ଭ୍ଲଗ୍ ସେୟାର କରମି, ସେନ ବି ଯାଇକରି ଦେଖିବେ, ଇନ ବି ସେୟାର କରମି। ଲେକିନ୍ ସେଟା ଡିମୋନିଟାଇଜ୍ ହେଇଯାଇଛେ, ସେନ ମତେ ପଇସା ପତର୍ କିଛି ନାଇଁ ମିଲେ, ଲେକିନ୍ ମୋର୍ ଏତ୍କି ସାରା ସବସ୍କ୍ରାଇବର୍ ଅଛନ୍, ସେଥିର୍ଲାଗି ମୁଇଁ ସେ ଚ୍ୟାନେଲ୍କେ ଛାଡ଼ି ନାଇଁ ପାରେ। ଆର୍ ଇନ ବି ମତେ ସପୋର୍ଟ କରବେ, ତ ଇନ ବି ମୁଇଁ ଭିଡ଼ିଓ ପୋଷ୍ଟ କରମି, ଦୁଇଟା ଥି ପୋଷ୍ଟ କରମି ବୋଲେ ତ। ଆରୁ ମୁଇଁ ଆଗରୁ ହିଁ ଭାବୁଥିନି ଦୁଇଟାରେ ପୋଷ୍ଟ କରମି ବୋଲି, ଲେକିନ୍ ମୋର୍ ହିଁ ବେଡ୍ ଲକ୍, କାରଣ ଭଗବାନ ହିଁ ଚାହେଁସି ଯେ କିନି ମତେ ସବୁଆଡ଼ୁ ଦୁଃଖ ହିଁ ଦେବାର୍ ଲାଗି ଚାହେଁସି। ତ ମୁଇଁ ଯେତେ ଚେଷ୍ଟା କରସି ବି କିନି ମତେ କିଛି ପ୍ରୋବ୍ଲେମ୍ ନାଇଁ ହେତା। ବାକି କିନି ଆଜ୍ ଗୁଟେ ପ୍ରୋବ୍ଲେମ୍ ଛାଡ଼ି ଯିବାନି, କାଲ୍‌କେ ଆର୍ ଗୁଟେ ଗ୍ୟାରେଣ୍ଟି। ମୋର୍ ପଛେ ପଛେ କିନି ଶନି ମହାରାଜ ପୁରା କିନ୍ଦରଉଛନ୍। ଏନ୍ତା ବୋଧେ ମୋର୍ କେନ୍ ଗ୍ରହ ଖରାପ ଚାଲିଛେ, ମୁଇଁ ନିଜେ ବୁଝି ନାଇଁ ପାରବାର୍। ଲେକିନ୍ ଏତ୍କି ବୁଝିଛେଁ ଯେ କିନି ମତେ ଭଗବାନ ଭାଙ୍ଗବାର୍ ଲାଗି ବହୁତ ଚେଷ୍ଟା କରୁଛନ୍, ଲେକିନ୍ ମୁଇଁ ନାଇଁ ଭାଙ୍ଗେ। ମୁଇଁ ସବକର୍ ଆଶୀର୍ବାଦ ଅଛେ, ମୁଇଁ ନିଶ୍ଚୟ ସଂଘର୍ଷ କରମି ଆର୍ ନିଶ୍ଚୟ ଜିତି କରି ରହେମି। ତ ମୋର୍ ହେତ୍କି ହିଁ ବିଶ୍ୱାସ ଅଛେ ବୋଲ ତ। ଆର୍ ଛୋଟିଆଟେ ଗୁଟେ ଭ୍ଲଗ୍ ହେଥିର୍ ଲାଗି ସେୟାର କରୁଛେଁ। ଭ୍ଲଗ୍ ତ ନାଇଁ କହିପାରନ୍, ଲେକିନ୍ ବସ୍ ଟିକେ କଥାବାର୍ତ୍ତା ହେଇଛେଁ ଆପଣମାନଙ୍କ ସାଙ୍ଗେ ଯେ ଆପଣମାନେ ଜାନବେ। ତ ଇଟା ଗୁଟେ ମୋର୍ ଫାର୍ଷ୍ଟ ଭ୍ଲଗ୍ ଥିଲା, ଯେନ୍ଟା କି ପହେଲା ହିଁ ମୁଇଁ ଅପଲୋଡ଼ କରିଛେଁ। ବାକି ସବୁ ପ୍ରାଇଭେଟ୍ କରିଦେନି, କାରଣ ପୁରୁଣାଟା ମୁଇଁ ନାଇଁ ଜାନବାର୍ ଯେ ସେଥି ଭେଲ୍ ଆଗକେ ଯାଇକରି କ୍ଲେମ୍ ଦେଇପାରେ। ତ ଇଥି ଯଦି ଡିମୋନିଟାଇଜ୍ ହେଇଯିବା ବେଲେ ବୁଡ଼ବାର୍ କଥା କି ନି, ତ ହେଥିର୍ ଲାଗି ମୁଇଁ ଇନ ବସ୍ ଖାଲି ଭ୍ଲଗ୍ ଭିଡ଼ିଓ ସେୟାର କରମି। ଆପଣମାନେ ସପୋର୍ଟ କରନ୍ ମତେ ଆରୁ ଭଲ୍ ପାଇବା ଦିଅନ୍। ତ ବସ୍ ସେଟା ଥିଲା କଥା। ଆରୁ ବାଏ ବାଏ। ବାକି ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ପାସରିବ। କମେଣ୍ଟ ଜରୁର ସେ କରବ, କେନ୍ ମାନେ ମତେ ନୂଆ ଦେଖୁଛନ୍, କେନ୍ ମାନେ ପୁରୁଣାଟା ମାନେ ମତେ ସପୋର୍ଟ କରୁଛନ୍, ଜରୁର ସେ କହେବେ। ମତେ ଲାଗୁଛି 400-500 ସବସ୍କ୍ରାଇବର୍ ତ ହେଇ ହିଁ ଯିବେନି କେଁ। ଇଥି ଲିଙ୍କ୍ ମୁଇଁ ସେନ ସେୟାର କରମି, ସେନ ଲିଙ୍କ୍ ଇଥି ସେୟାର କରମି। ତ ବସ୍ ପ୍ଲିଜ୍ ସପୋର୍ଟ କର। ଆପଣମାନେ ସେ ଜନତା ଯେନ୍ ମାନକେ ମୁଇଁ ଭିକ୍ ମାଗୁଛେଁ ଇଛନ୍, ଭିକାରୀ ବାଗି। କେଁଥିର୍ ଲାଗି ଜାନିଛନ୍? ଇଲେକ୍ସନ୍ରେ ଯେନ୍ତା ଉଠଲା ବେଲକେ ସମସ୍ତେ ଭୋଟ୍ ଗୁଟେ ଗୁଟେ ଦିଅନି ବୋଲସନ୍, ଏନ୍ତା ସବସ୍କ୍ରାଇବର୍ ଗୁଟେ ଗୁଟେ ଦିଅନ୍ ବୋଲଛେଁ। ଆର୍ ମୁଇଁ କିନି ମୋର୍ ମାଇଣ୍ଡକେ ସେଟ୍ କରି ସାରିଛେଁ। 2 ଦିନ ମୁଇଁ ବହୁତ ଅପସେଟ୍ ଥିଲି, ମତେ କାନ୍ଦି ବି ଲାଗୁଥିଲା, ଲେକିନ୍ ମୁଇଁ ଆଜ୍ ମୋର୍ ମାଇଣ୍ଡକେ ସେଟ୍ କରି ସାରିଛେଁ। ଲୋକମାନେ କିନି ବର୍ଷ ବର୍ଷ ସଂଘର୍ଷ କରୁଛନ୍, ମେହନତ କରୁଛନ୍, ସେମାନଙ୍କର କିଛି ହେଇ ନାଇଁ ପାରୁଛେ, ଲେକିନ୍ ମୁଇଁ 3 ମାସ ମେହନତ କରିଥିନି, 3 ମାସରେ ମୋର୍ ସବସ୍କ୍ରାଇବର କମ୍ପ୍ଲିଟ୍ କରିଥିନି, ମୋର୍ ଭିଡ଼ିଓ ଭାଇରାଲ୍ କରିଥିନି, ମୁଇଁ ସବୁ କିଛି କରିପାରିଥିନି, ଆରୁ ବହୁତ ସାରା ପଇସା ମତେ ୟୁଟ୍ୟୁବ୍ ଦେଇଛେ ବି। ତ ଯଦି ଏଜ୍ କିଛି ପ୍ରୋବ୍ଲେମ୍ ହେଲା, ମୁଇଁ ଅପସେଟ୍ ନା ହୁଏ କି ଡିପ୍ରେସନ୍ରେ ନାଇଁ ଯାଏ, ମୁଇଁ ଖୁସ୍ ରହେମି। ଆରୁ ଯେନ୍ତା କି ମୁଇଁ ଆଗ ଭାବିଥିଲି ଯେ ୟୁଟ୍ୟୁବ୍ରୁ ମୁଇଁ କିଛି ଅର୍ନିଂ ନାଇଁ କଲେ ବି ଲୋକର୍ ସାଙ୍ଗେ ମିଶି ପାରମି, ଗାଁରୁ ବାହାରି ପାରମି, ଦୁନିଆ ଦେଖି ପାରମି, ହେନ୍ତା ଧୀରେ ଧୀରେ ମୋର୍ ଅର୍ନିଂ ହେଲା, ଧୀରେ ଧୀରେ ମୋର୍ ଲୋଭ୍ ବଢ଼ଲା, ଧୀରେ ଧୀରେ ମୋର୍ ଇଚ୍ଛାଟା ଆର୍ ଅଧିକା କେନ୍ତା ହେବା, ଏନ୍ତା ଭାବି ଭାବି କରିକିନି ଗୁଟେ ଲୋଭ୍ ବଢ଼ିଗଲା। ସାୟଦ୍ ସେଥିଲାଗି ନାଇକେଁ ଭଗବାନ ମତେ କାଟିଦେଲେ। ତ ମୁଇଁ ସେତେବେଲେ ଭାବିଥିନି କିନି ଯେ ଏତ୍କି ପଇସା ନାଇଁ ବି ଆସୁ, ଲେକିନ୍ କିଛି ଗୁଟେ ମେମୋରି କ୍ୟାପଚର୍ କରବି ବୋଲିକରି। ଲେକିନ୍ ସେ ଚ୍ୟାନେଲ୍ରେ କିନି ସବୁ ମେମୋରି ବି କ୍ୟାପଚର୍ କରିଥିନି, ମୋର୍ ପଇସା ବି ଆସିଥିଲା। 3 ମାସରେ କିନି ମୋର୍ ଚ୍ୟାନେଲ୍ ମନିଟାଇଜ୍ ବି କରିଦେଇଥିନି ମୁଇଁ। 4 ନମ୍ବର ମାସରେ କମ୍ପ୍ଲିଟ୍ ହେଇଯାଇଥିଲା ମୋର୍ ଚ୍ୟାନେଲ୍ ମନିଟାଇଜ୍। ଆରୁ ବହୁତ ସାରା ଭଲ ପାଇବା ଆପଣମାନେ ଦେଇଥିଲେ, ବହୁତ ସାରା ପଇସା ମିଲିଥିଲା ମତେ। ତ ଆଜ୍ ଯେତେବେଲେ ସେ ଚ୍ୟାନେଲ୍ଟା ପ୍ରୋବ୍ଲେମ୍ରେ ଅଛେ, ସେଟାକେ ବି ନାଇଁ ଛାଡ଼ି ପାରେ କି ୟୁଟ୍ୟୁବ୍କେ ବି ନାଇଁ ଛାଡ଼ି ପାରେ। ତ ବସ୍ ସେଥିଲାଗି ଇନ ମୁଇଁ କିଛି ଫିର୍ ଷ୍ଟାର୍ଟ କରୁଛେଁ। ତ ଆପଣମାନେ ମତେ ସପୋର୍ଟ କରବେ, ଜରୁର ସେ ମୋର୍ ଭିଡ଼ିଓକେ ଦେଖିବେ ଆର୍ ଏନ୍ତା ହିଁ ଭଲ ପାଇବା ଦଉଥିବେ। ତ ବସ୍ ରହିସି ମୁଇଁ।